ଜୁହାର। ଆଜି ଥିଲା ଦୁର୍ଗା ପୂଜା, ଯେନ୍ଟା କି ଦେଖୁଥିବେ ଆମେ ସମସ୍ତେ ଦୁବଲଟା ନେବାର୍ ଲାଗି ଆସିଛୁଁ। ଆଉ ଆମେ ସମସ୍ତେ ଆଜି ଉପାସ କରିଛୁଁ ଭାଇମାନଙ୍କର୍ ଲାଗି। ତ ଇନେ ସମସ୍ତେ ଦୁବଲଟା ତୁଲବାରେ ଲାଗିଛନ୍, କାଏଁଯେ କି ସମସ୍ତଙ୍କୁ 108ଟା ଲେଖା ଦୁବଲଟା ଲାଗ୍ସି। ଏରେ ସେ କାମ କରି ଟିକେ ପାଖରେ ନେ ରେ। ସବକେ ଟିକେ ପାଖର। ଓ। ସ୍କ୍ରିନ୍ ଗାର୍ଡ କେ ଚେଞ୍ଜ କରିଦେବି, ତାନୁ ଜନା ପଡ଼ବା ନା ଭିତରେ। ହଁ। ପାଖରେ ଟିକେ ଟିକେ ଆମକେ। ଆଉ ଆଜି କିଛି ମୌସମଟା ଇ ପ୍ରକାର ଥିଲା, ଯେନ୍ଟା କି ଖରା ବି ଦଉଥିଲା, ବର୍ଷା ବି ହଉଥିଲା, ବାଦଲ କରୁଥିଲା, କହୁନ୍ ବାଦଲ ପାଗ ବି ଥିଲା। ଲେକିନ୍ ତ ଏଇଟା ଆମେ ଆସି ଯାଇଥିଲୁ ଦୁବଲଟା ନେଇକରି। ଏଖେନ୍ ଇଟାକେ 108ଟା ଲେଖା ଗନି ଲାଗ୍ସି ଦୁବଲଟା ଆଉ ଚାଉଲ୍। ତ ଆମେ ବସି ଯାଇଛୁଁ ଗନବାର୍ ଲାଗି। ବିନା କାଟି ଝାଡ଼ି ଦେଲା ତ। ଯା, ଯା ଆନବୁ, କାଟି କରି ଆଇବୁ, ଯା। ଏତେ ବଡ଼ ହେଲାନ, ଦୁଇ କ୍ଲାସ୍ ପଢ଼ବା ଆଉ ଏଥର। ହେଲେ ଆଜ୍ ପୂଜା କେନ୍ତା ଯିବା ରେ? କାଟି ନି ପାରବା ହେଲେ। ହଁ ତ। ତମେ ତ ଆମକେ ଇଏ ଗୁଟେ ବତେଇ ଦେଲ, ପହେଲା ତ ଖାଇ ସାରଲୁ। ଆମର କାକି ଅଛନ୍। ଏଟାରେ। ଗନୁଛେ। ଯେ ଗନି ନି ପାରବା। ସବୁ ଗନି ସାରଲା ପରେ ଚାଉଲ୍ ଆଉ ଦୁବଲଟା ଦେଖୁନ୍, ଇ ପ୍ରକାର କିଛି ବନ୍ଧା ଯାଇସି, ଯେନ୍ଟା କି ମୁଇଁ ତ ବାନ୍ଧିକେ ନି ଜାନେ, ସେଥିର୍ଲାଗି କାକିକେ କହିଥିଲି ବାନ୍ଧବାର୍ ଲାଗି, ତ ସେମାନେ ବାନ୍ଧି ଦଉଥିଲେ। ଆଉ ଏବେ ତ ସବୁ କାମ୍ ସରିଗଲା, ଏବେ ଆମେ ସମସ୍ତେ ଯିସୁଁ ଗାଧେଇ କାଜେ, ତାରପରେ ଆସିକି ବାହାରମୁ ପୂଜା ଲାଗି। କାହାର କାହାର ଦେ ଇ ଉପାସଟା କରସ ଯେ କମେଣ୍ଟ କରବ ଆଉ ଜନାବ।